ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ମାଣିକେଶ୍ୱରୀ, most welcome to my new vlog. ଆଉ ଅଛନ୍ ଯାଉଛେ ଏଟା ମହାଲି। ଆଧାର କାର୍ଡଟା ସେଟା ତ ନାଇଁ ହେବା। 4 ଦିନ ଗଲା, 4 ଦିନ। 4 ଦିନ ଗଲା କି ନାଇଁ ହେବାର, ବାକି ମୁଇଁ ଓ ଟାଇମ୍ରେ କଲେଜ ଯାଉଛେଁ, 12-1 ବଜାକେ ଯାଉଛେଁ। ଆଜି ହେଇଛେ 10:30, 10:30ରେ ଯିମା ତ 11 ବଜେ ହେଇଯିବା। ତ ଚିଲୋ ଯିମା। ଆଉ କାଣା କରବାର ଅଛେ ଆଜି? ଆଜି ଭିଡ଼ିଓ ଗୋଟେ ସୁଟିଂ କରବାର ଅଛେ। ଆରୁ ଆମର୍ କ୍ଷେତ୍ର ଏଟା ମାନେ କାଣା କରବାର ଅଛେ। ତ ଅଲରେଡ଼ି ମୁଇଁ କରି କରି ପଲେଇ ଆଇଲା ସକାଲୁ ସକାଲୁ। ଆରେ ୟାର ଯାଉଛେ ମହାଲି, ତ ଯା ରେ ୟାର କର୍ମା ତାର୍ କାଣା। ଆର୍ ମୋର୍ ଟ୍ରି କଟିଂ ମେସିନ୍, ଗଛ୍ କଟା ମେସିନ୍। ତ ଚଲୋ ଯିମା। ଆଉ ମୋର୍ କଲେଜ ଡ୍ରେସ୍ ବି ଟିକେ ଢିଲା ହଉଥିଲା, ବାକି ଆମର୍ ଟେଲର୍ ଅଛି। ଟେଲର୍ ଅଛି, ବାକି ଇଟା ଚିପି ଦେମା ନା, ନେଲେ ବି ହେବା ହେନକେ ଯେ। ସାର୍ଟଟା ଇନ ଅଛି। କାଲ୍‌କି 1 ତାରିଖ ଖୁଲବା ଆମର୍ କଲେଜ ବୋଲଥିନ୍, ଅଗଷ୍ଟ 1 ତାରିଖ ଖୁଲବା ବୋଲଥିନ୍। ତ ସାର୍ଟ ଦେଖ, କାଲ୍‌କି ପିନ୍ଧିକରି ଗଲେ ଦେଖ। ଆଉ କାଲ୍‌କି ଖୁଲବା ବୋଲଥିନ୍, ତ ସେଥିର୍ଲାଗି ଆଜି ମହାଲିନ୍ ଯାଉଛେ, ତ ଚିପି ନେବି ବୋଲଥିନ୍, ଯେନ୍ ସିଲ ଥିନ୍ ସେନେ। ବାକି ଆମର୍ ଟେଲର୍ ବି ହେବା ବୋଲୁଛେ, ପାରବା ବୋଲୁଛେ। ତ ଆସିଲେ ଦେମୁ ନା, ନାଇଁ, ନାଇଁ, କାଁ କରିମି ତାକେ। ଚାଲ ଯିମା, ଆମର୍ ଡକୁମେଣ୍ଟସ୍ ତ କିଛି ନି, ଖାଲି ଆଧାର କାର୍ଡ ଗୋଟେ ଧରିକି ଯିବାଟା। ଆଧାର କାର୍ଡ ଟିକେ ଖାଲି ଧରବାଟା। ଆରୁ ସବୁ ତ ଦେଇ ଦେଇଛେ ନା ସିଏ, ସେଟା ନି ମିଲସି କେଁ, ଫର୍ମ ଗୁଟେ। ସେନେ ଆଧାର କାର୍ଡର ସବୁ କିଛି କାଣା ଭୁଲ୍ ଥିଲେ ସେ ହେଟା କରି କରି ଦେବାଟା। ଆଧାର ନମ୍ବର ନା ମୋବାଇଲ ନମ୍ବର ଏଡ୍ କରବାର ଥିଲେ ବୋଲେ ତ ଦେଇଛେ ନା, ସବୁ ଦେଇ ଦେଇଛେ ନା, ଖାଲି ଟିକେ ଫିଙ୍ଗର ଦେଇକରି କାଣା କରବାଟା ଯେ ସବୁ କରି କରି ଆମେ। ତ ଚଲୋ, हम चले गए। ଆୟୋ। ଖରା, ଖରା, ପୁରାପୁରି ଖରା। ସାଇକେଲ ଚେନ୍ ଲଗାଲୁ ରେ। ମୋର୍ ସାଇକେଲ ଦେଖ, ଇଆଡ଼େ ଅଛେ, ସାଇକେଲରେ ଏବେ ଯିମା। ତ ଚଲୋ ଆଜ୍ଞା, ଚଲୋ। ଇ ସାଇକେଲ ଟିକେ ବେଶୀ କରି ଚେନ୍ ହିଟସି। ତ ଦେଇଦେମୁ ସାଇକେଲ ବନାବାକେ ଦେଖିକରି। କାମ ଚାଲିଛେ। ଚଲୋ, ଚଲୋ, ଚଲୋ ଆଜ୍ଞା, ଚଲୋ, ଚଲୋ। ଦେଖ ଜାମ୍ ଗଛ। ଜାମ୍ ବାକି ନାଇଁ ନା। ସବୁ ଖାଲି ଖାଲି। ଏନ୍ତି ଦିନେ ତ ସବୁ କାମ ଧାମରେ ସବୁ ବାହାର ଆସନ୍। ତ ସବୁ ଖାଲି ଖାଲି ହେ। ତ ଯାଉଛେଁ ଇଟା ବ୍ୟାଙ୍କକେ। ଆମର୍ ମହାଲିଙ୍ଗ ନେ ଅଛେ ବ୍ୟାଙ୍କ। ଆଉ ଦେଖ, ଧାନ୍ ମୋର୍ ରୁପି ଦେଲେ ନା। ଆଉ ଦେଖ, ଇଟା ହସ୍ପିଟାଲ ବନବା। ଫାଇନାଲି ବ୍ୟାଙ୍କ ଆସିକରି ଜଗି, ଆଉ ଅଧା ଘଣ୍ଟା ଲାଗବା। ଜଗି ଜଗି ଇଆଡ଼େ ଅଛି ବ୍ୟାଙ୍କ। ଆଉ ଦେଖ, ଢାବି ହେଇଯାଇଛେ। ତ ଜଗଲି ଜଗଲି, ଲାଷ୍ଟକେ 2 ଘଣ୍ଟା ଜଗଲି, ଫେର୍ ବି ନି ହେଲା, ସର୍ଭର ଡାଉନ୍। ତ ଯାଉଛେଁ ଘର୍ ଏଟା। ତ ଇଟା ପଲେଇ ଆଇଲି ଘର୍, ଆଉ ଖେପି କରି ମସ୍ତ ଇଟା ଘରୁ ବାହାରି ଦେନି। ଆମର୍ ଖେତ୍କେ ଟିକେ ଯାଉଛେଁ। ଖେତ୍ ଏଇନେ ଅଛେ, ଏଟା ମାନେ ଚାଲ୍ ଉଧରା ଏଟା ଅଛେ, ସେ ଗଛ୍ ମାନେ ବଲେ ତ ସେଟା ମାନେ ଟିକେ ବୁହି ନେବାର୍ ପଡ଼ବା, ଦୂର୍ ଆନିଛେ ହେଥିର୍ ଲାଗି। ଆଉ 4 ବାଜଲା ବେଲେ ଯିମା ଭିଡ଼ିଓ ବନେଇ। ଏବେ ତ ଟାଇମ୍ ହେଇଛେ 2, ତ ମୁଇଁ ନି ଗାଧେ ନା ଏବେ, ଡାଇରେକ୍ଟ ଏନେ ଆର୍ କାଦୋ ହେଇଯିବା, ତ ହେଥିର୍ ଲାଗି ନି ଗାଧେ, ଡାଇରେକ୍ଟ ଗାଧମି 3, 3:30କେ। ଆଉ 4 ବଜେ ଯିମା ଭିଡ଼ିଓ ବନେଇ। ଏଇଟା ପୁଇଦେଲି ଫାଇନାଲି। କିଏ କିଏ ଏତ୍କି ପୁଇ ପାରଛ ଯେ ଟିକେ କମେଣ୍ଟ କରବ ତ। କ୍ୟାମେରାରେ ଖୁବ୍ ଗୁରି ପରେ ଦିଶୁଛି, ମାତ୍ର ବାକି କମ୍ ଅଛି। ଖୁବ୍ ନି ଥିବା, 20ଟା ବାକି ଥିବା। ତ ଫାଇନାଲି ଗାଧି ଫାଧି କରି ରେଡ଼ି। ଯାଉଛୁଁ ଭିଡ଼ିଓ ସୁଟିଂ କରି। ବାପା ରୋଲ୍ କରବା, ହେଥିର୍ ଲାଗି ପାଉଡର ନି ଦଉଛେ। ଆଉ ଧାନ ଡୁଲି ପାଖକେ ଛେକି ଗନୁ। ଆରେ ପଲା ମାରା ହଉଛେ, ହାୟ ଏତି। ଇନେ ଏକା ପକା ହେଇଥିଲା ନା। ଆଁଟ ନେଇ ନା ବୋଲ ତ। ତାକର୍ ଛେଲ୍ ମନ୍ ଦେଖ, ଏଦି। ଦୁଇଟା ଅଛି। ଏ ଦେଖ, ବାବୁଲୁ ଥିଲା। ଏଇଟା ଆଜି ଆମେ ପଲା ମାରଲୁ। ଆର୍ କାଲକେ ରୁପମୁ। ପଲା କାଲକେ ଜଗାମୁ। ଧର୍, ତୋର୍ ଏଟା ପୁଛି ହେବା, ତୋର୍ ଝାଲ୍ କେତେ ଫୁଟି ଯାଇଛେ, ଏଟା ପାଉଡର ଲଗାଲେ ଏଟା ହେଇଯିବା। ରାସ୍ତା ଅଛେ ଦେଖ, ରାସ୍ତା ତରା ନାଇଁ ନା। ବଏଲର ଦୁକାନ ଖୋଲମୁ ଲୋକ୍ ନା ରେ। ବଏଲର କୁଟମୁ। ବଏଲର ଘିନି ଆବ, ରାସ୍ତା ତରା ନାଇଁ ଆମେ କରମୁ ନା ବଏଲର ଦୁକାନ ଗୁଟେ। ସେଟା ଆମେ ଜିଇଁତାରା ବିକମୁ ନା ରେ। ମାରି କରିନି। ଏଟା ଆମର୍ ବବା ମାନେ ମେକଅପ୍ ଲଗେଇ ହଉଛେ ତାର୍ ଫିର୍ ସେ। Hello guys, Jai Maa Manikeswari, welcome to my new vlog. ଦେଖି ପାରୁଥିବ ଆମର୍ ବବା ମାନେ ଏଟା ପଲା ଧୁଉଛନ୍। ଦେଖ, ଏଟା ସୁଟିଂ ଚାଲିଛେ। ଏଟା ଆମର୍ ବବା ଉଡ଼ା ଲୁନେଇଛନ୍। ଚଲୋ, ଆଗକେ ଦେଖାମା। ତ ସୁଟିଂ ସୁଟାଂ ସବ୍ ସରିଗଲା, ଆର୍ ପାଏନ୍ ଗୁଟେ ଗୁଟେ ପଡୁଛେ ନା ଦେଖ। ଜଣା ପଡୁଛେ କାଁ ବଲ ତ? ଜଣା ପଡୁଛେ ଦେଖ, ପାଏନ୍ ପଡୁଛେ। ଏ ରେ ଅଛେ। ତ ଆଜ୍ଞା, ଭିଡ଼ିଓ ଭଲ୍ ଲାଗଲା video like, share and subscribe କରବାକେ ନି ଭୁଲବେ। ଫିର୍ ଥରେ ଭେଟମା ନେକ୍ସଟ ଭ୍ଲଗରେ। ଜୟ ମା ମାଣିକେଶ୍ୱରୀ।